Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଇଟା ଆମେ ଅଫିସର ସମସ୍ତେ ମିଶିକିନା ପିକନିକ୍ ଯାଉଥିଲୁ। ତ ଟେମ୍ପୋରେ ସବୁ ସାମାନ ପତ୍ର ଲୋଡ୍ କରା ହେଇଥିଲା। ତାପରେ ଏକେ ସବୁ ଟୁକେଲ୍ ମାନେ ଗୁଟେ ହିଁ ଟେମ୍ପୋରେ ଯାଉଥିଲୁ। ଏଇଟା କଳ୍ପନା, ଯେନ୍ଟା କି ଆମର ଅଫିସରେ କାମ କରୁଥିଲେ, ସେ ଆଜି ଅଲଗା କେନୁ ହିଁ ତାଙ୍କର ଏନ୍ତା ବ୍ୟାଙ୍କରେ ହିଁ କରୁଛନ୍ ସେ, ଆଉ ଅଲଗା କେନୁ ତାଙ୍କର ଜଏନିଂ ହେଲା। ତ ସମଲେଇ ମନ୍ଦିର ଟିକେ ଏଟା ଭିଡ଼ ବି ପଳେଇଦେନୁ, ଆଉ ପୁରା ନାଇଁ କହନ, ସକାଳୁ ସକାଳୁ ଏଇଟା ବାହାରି ପଡଲୁ। ଆଉ ସମଲେଇ ମନ୍ଦିର ତ ଜାଣିଛନ୍ ଆପଣମାନେ, ସକାଳୁ ସକାଳୁ କେତେ ହିଁ ଭିଡ଼ ରହେସି ଯେ। ଆଉ ଆଜିକାଲି ସବୁ ଦୂର ଦୂର ଜାଗାନୁ ଖାଲି ଲୋକ୍ ବୁଲି ଆସୁଛନ୍, ତ ସବୁନୁ ଖାଲି ବସ୍ ଭିଡ଼, ଲୋକ ବାକ ଭିଡ଼, ଖାଲି ଇଟା ଭିଡ଼ ଚାଲିଛେ। ଏଟା ସମଲେଇ ମନ୍ଦିର ପଛ ଆଡ଼େ ଯେନ୍ଟା କି ସକାଳୁ ସକାଳୁ ଇଟା। ତ ଚାଲୁନ୍ ଯିମା, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଆମେ ଯାଉଛୁ ପିକନିକ୍, କେନ୍ କେ ଯାଉଛୁ, କେନ୍ କେନ୍ ଆପଣମାନଙ୍କୁ ଇ ବ୍ଲଗ୍‌ରେ ଦେଖବେ, ଲାଷ୍ଟ ତକ୍ ଦେଖୁନ୍। ମଜା ମସ୍ତି କରିଛୁ ଆଉ କେନ୍ତା କରିଛୁ କେନ୍ତା ନା ଆପଣଙ୍କ ସାଙ୍ଗେ ଇ ବ୍ଲଗ୍‌ରେ ସେୟାର କରୁଛେଁ। On the way. On the way. ହାଏ ପଦ୍ମଦା। ସେ କହିଦେଲା। ମିଶୁ, ଭଲ୍ ବନବା ତ? ଭେଜର ନାଁ ନାଇଁ ନିଅ, ସବୁ ମାଂସ। ଏ ପିଲା, ଆଟେଣ୍ଡାନ୍ସ ପକାଅ। ଅଫିସ ବୁଝିଛେ। ଆଜ୍ ସଣ୍ଡେ ରେ। ଅଫିସକେ ପଠେଇ ଦିଅ, ଆର୍ ବୁଲି କରି ଯାଉଛେ। ଆଟେଣ୍ଡାନ୍ସ ପଠେଇ ଦିଅ ଲଗେ ସାଙ୍ଗେ। ୱାହ, ୱାହ, ଭଲସେ ଜଗିଂ କର। हम चले। ହଁ, ପହଞ୍ଚିଗଲି। ମିଶୁ, ଦେଖ, ପଇସା ଦେବ ଆଜି ସୁଟିଂର। ମୋବାଇଲ ଟିକେ 150 ରୁପିଆ କାଟ ବୋଲ। Mini beer. Finally ଆମେ ଇଟା ପହଞ୍ଚି ଆସ୍ଲୁନ ଆଉ ଆମେ ଇଟା ବୁର୍ଲା ଡାଇକ୍ ଆଡ଼କେ ହିଁ ପିକନିକ୍ କରି ଆସିଥିଲୁ। ଆଉ ଇଟା ଜାଗା ତ ଆଗରୁନୁ ପୁରା 4 ବଜେନୁ ଆସିକିନା ଆମର୍ ଅଫିସର ଦୁଇଟା ପିଲା ଯେନ୍ଟା କି ଦୁଇ ପଟ ଆସିକିନା 4 ବଜେନୁ ଜାଗା ଜୁଗିଥିଲେ। କାଁ ହେଲା ଯେ କି ଆଜିକାଲି ସବୁ ଜାଗାରେ ପିକନିକ୍ ଆଉ ସବୁ ଦିନ ପିକନିକ୍ ହେସି, ଶୀତ୍ ମାସ ୱିଣ୍ଟର ସିଜନ୍ ଆପଣମାନେ ଜାନିଥିବେ, ତ ଜାଗା ମିଲବାର୍ ବି ମୁସ୍କିଲ୍ ହେଇଯାଏସି। ସେଥିଲାଗି ବୋଲିକିନା ଆଗରୁ ଆସିକିନା ଜୁଗିଥିଲେ। ତ ଆମେ ପଛେ ହିଁ ଆସ୍ଲୁ, ଆମେ ଏନ୍ତା 7:30 ପାଖାପାଖି ହିଁ ଘରୁ ବାହାରିକିନା ପହଞ୍ଚି ବି ଯାଇଥିଲୁନ। ତ ସବୁ କିଛି ଇଟା, ଆଉ ଇଟା ହିଁ ଆମର୍ ପିକନିକ୍‌ର ଜାଗା ଜୁଗି। ଆଉ ସକାଳୁ ସକାଳୁ ଥଣ୍ଡା ଲାଗୁଥିଲା, ତ ଲାଲ୍ ଚାହା ଟିକେ ବନା ହଉଥିଲା। ତାପରେ କି ସମସ୍ତେ ଅଧା ଲୋକ୍ ଆଇଛନ୍, ଅଧା ଲୋକ୍ ନୁହେଁ ଆସନ୍, ସମସ୍ତେ ଆସୁଛନ୍। ଆଉ ତାପରେ ଯାଇକି ଇଟା ବସା ହେଇଛେ, ଚାହା ବସା ହେଇଥିଲା, ଆଉ ଗୁଟେ କାଣା ବସା ହେଇଥିଲା। ତ ଜାଗା ବି ଲୋକେସନ୍ ଦେଖି ପକଉନ୍, ଆଉ ଭଲ୍ ବି ଲାଗଲା ଆସିକିନା, ବହୁତ ଥଣ୍ଡା ବି ଲାଗୁଥିଲା। ତ ସକାଳୁ ସକାଳୁ ଆଜି ଟିଫିନ୍ ଆମର୍ ଦେଖୁନ୍, ଏଇଟା ଗୁଲଗୁଲା, ବରା, ସିଙ୍ଗଡ଼ା, ଚିପ୍ସ, କୁରକୁରେ ସବୁ ଅନା ହେଇଛେ, ବାଦାମ। ତାପରେ ମୁଢ଼ିଟା, ଆମେ ମୁଢ଼ିର ପ୍ରିପେୟାର ରାତି ହିଁ କରିଦେଇଥିଲୁ ଆର୍ ଧରିକିନା ଆଇଥିଲୁ। ଖାଲି ଇନୁ ଖାଲି ସନାଗଲା ମିକ୍ସଚର୍ ସାଙ୍ଗେ, ଆଉ ଭଜା ହେଇଥିଲା ମୁଢ଼ି। ତ ମୁଢ଼ି ପାକ୍ ସାଙ୍ଗେ ଟିକେ ଚାହା ଟିକେ, ତାର୍ ସାଙ୍ଗେ ସିଙ୍ଗଡ଼ା, ଆଲୁଚପ୍, ଗୁଲଗୁଲା, ବରା ଏନ୍ତା ହିଁ। ତ ଟେଷ୍ଟି ଟେଷ୍ଟି ଖାନା ସକାଳୁ ସକାଳୁ ଟିକେ ଖାଇଦେମା ଇହାଚିନ୍। ତ ଟୁକେଲ୍ ମାନେ ଗୁଟେନୁ ବସିକିନା ଖାଇମୁ, ଆଉ ପିଲାମାନେ ଗୁଟେନୁ ବସିକିନା ଖାଇବେ। ତ ଇହାଚିନ୍ ଟିକେ ଆମେ ଖାନା ପିନା କରିଦେମା, ଆଉ ସେ ମୋବାଇଲ୍ ତ ଏନ୍ତା ଥୁଥୁନୁ ଯେତେ ବଢ଼ତେ ଯାଉଥିଲା, ତ କାଁ କର୍ମା। ତ ଇହାଚିନ୍ ଟିକେ ମୁଢ଼ି, ତାର୍ ସାଙ୍ଗେ ଚିପ୍ସ, କୁରକୁରେ ବି ଥିଲା, ଚାହା ବି ଥିଲା, ସବୁ କିଛି ଥିଲା। ତ ପହେଲା ଖାନା ପିନା କରିଦେମା, ତାପରେ କି ଜାଣା ବି ମଜା ମସ୍ତି କରବା ଅଛି, ମଜା ମସ୍ତି କରିକିନା, ନଚା ଡେଙ୍ଗା କରିକିନା ଖାନା ପିନା ବନାବା ଷ୍ଟାର୍ଟ କର୍ମା। ତ ବ୍ଲଗ୍ ଆପଣମାନେ କଣ୍ଟିନ୍ୟୁ କରୁନ୍ ଲାଷ୍ଟ ତକ୍, ଜାନି ପାରବେ। ତ ଖାନା ପିନା ହେଇଯାଇଥିଲା ନ, ଟିକେ ଫେର୍ ନଚା ଡେଙ୍ଗା ବି ହେଇଯାଇଥିଲା ନ। ତାପରେ କିରି ଇହାଚିନ୍ ଆମେ ବନାମା, କର୍ନ ବନାମା ଆମେ। କ୍ରିସ୍ପି କର୍ନ ବନାମା। ତ ଏନ୍ତା କର୍ନକେ ସବୁ ଏନ୍ତା ଫ୍ରାଏ କର୍ମା ଆଉ ସବୁ କିଛି ଇଟା ମିକ୍ସ କରା ହେଇଛେ। ତ ସବୁ ଇଟା ରନ୍ଧା ବଢ଼ା ହଉଥିଲା। ତାପରେ କି ସମସ୍ତେ ଫଟୋ ଫୁଟି ଉଠେଇକିନା ତାପରେ କି ଯାର୍ ଯାର୍ ବାଟେ ସେ ସେ ଅଛନ୍। ତାପରେ ଆମେ ଇଟା ଅଣ୍ଡା ସିଝେଇକିନା ଆଉ ଟିକେ ଚଟନି ଫଟନି ଦେଇକିନା ବି ଖାଏମା ଏନ୍ତା। ତ ଇଆଚିନ୍ ଇଟା ବଢ଼ା ବଢ଼ି ଚାଲୁଥିଲା, ଆମେ ତ ଖାଇ ସାରିଥିଲୁନ। ଆଉ ଇଟା ପିଲାମାନଙ୍କୁ ଦେଇଦମୁ, ସେମାନେ ଇଆଚିନ୍ ଖାଇବେ। ଆଉ ଅଧା ଲୋକ୍ ପଲେଇ ବି ଆସିଲେନ, ତାଙ୍କର୍ ଖାନା ପିନା ଇଆଚିନ୍ ହେବା। ତାପରେ ସମସ୍ତେ ନିଜ ନିଜର୍ କାମରେ ଲାଗି ପଡ଼ଲେ। କିଏ କର୍ନ ଫ୍ରାଏ କଲା ତ କିଏ ଚିକେନ୍ ଲାଗି ପ୍ରିପାରେସନ୍ କଲା, କିଏ କଟା ବଛା କଲା। ତ ଆମେ ଏନ୍ତା ସଭେ ମିଶିକିନା ହିଁ କାମ୍ କୁମି କଲେ ହିଁ ଜଲ୍ଦି ଖତମ୍ ହେବା, ତ ନାଇଲେ ଫିର୍ ବହୁତ ଲେଟ୍ ହେତେ ଯିବା। ତ ଏଇଟା ଅଣ୍ଡା ଅଣ୍ଡି ଯେନ୍ ଅନା ହେଇଥିଲା, ସବୁ ଏଇଟା ବାହାର ବୁରି କରା ହଉଥିଲା। ତ ସବୁ କିଛି ଏଇଟା କେନ୍ଟା କାଟବାର୍ ଅଛେ, କେନ୍ଟା କାଣା କରବାର୍ ଅଛେ, ସବୁ କିଛି ପଚରା ପଚରିକିନା କାମ୍ ଫେର୍ ଷ୍ଟାର୍ଟ ହେଇଗଲାନ। ଏଇଟା ସମସ୍ତେ ଏକାସେ ଏଇଟା ମିଶିକିନା ଏଛେନ୍ ଆମେ ଷ୍ଟାର୍ଟ କରିଦେମା ରନ୍ଧା ବଢ଼ା କରାକୁରି କରବାର୍ ଲାଗି। ଆଉ ସେଥିରେ ପରେ ଖାନା ପିନା ବି କରବାର୍ ଅଛେ, କାଏଁ କି ସମସ୍ତେ ପଲେଇ ବି ଆସଲେନ। ପିକନିକ୍ କେନ୍ତା ଲାଗୁଛେ? ଏକ୍ସପିରିଏନ୍ସ କେତେ? ଆଉ 10 ଆଉଟ୍ ଅଫ୍ 10 ତ କି 9? 10 ତ? ରମନ, ପିକନିକ୍ ଏକ୍ସପିରିଏନ୍ସ? ପିକନିକ୍ ଏକ୍ସପିରିଏନ୍ସ 10 ଆଉଟ୍ ଅଫ୍ କେତେ? କେତେ? 10 ଆଉଟ୍ ଅଫ୍ 10। ପିକନିକ୍ ଏକ୍ସପିରିଏନ୍ସ ବହୁତ ବଢ଼ିଆ, ମଜା ଲାଗୁଛେ। ଚ୍ୟାନେଲ୍ କେ ଲାଇକ୍ କରବା, ସବସ୍କ୍ରାଇବ୍ କରବା, କହିଦେ। ଆଉ ଏଛେନ୍ ଦେଖୁନ୍, କର୍ନ ଫ୍ରାଏ ରେଡ଼ି ହେଇଗଲାନ। ତାର୍ ଉପରେ ଟିକେ ପାପଡ଼ ପୁପଡ଼ ଦେଇକିନା, ପିଆଜ ପୁଚି, କଞ୍ଚା ମିର୍ଚା ଏଇଟା ସବୁ ଦେଇକିନା, କର୍ନ ଫ୍ରାଏ ଛାନିକିନା ତାପରେ ଆମର ରେଡ଼ି ହେଇଗଲାନ। ଆଉ ତାପରେ ଏଛେନ୍ ଗୁଟେ ଏଇଟା ଚିକେନ୍ ଏଛେନ୍ ଛନାଛୁନି ହେବା, ଯେନ୍ଟା କି ଚିକେନ୍ ପକୋଡ଼ା, ଯେନ୍ଟା କି ଛନାଛୁନି ହଉଛେ। ଆଉ ଏଇଟା ପିଲାମାନଙ୍କର ରେସ୍ପନ୍ସିବିଲିଟି ଏ, ପିଲାମାନେ ହିଁ କରବେ। ତ ଛନାଛୁନି ତ ହେଇଯାଇଥିଲାନ, ମିକ୍ସ କରାହେଇଥିଲା, ଖାଲି ମାନେ ହିଁ ଛନାଛୁନି କରବେ। ତ ଆମେ ବସିକିନା ଖାଏମା ଆଉ କାଣା। ଖାନା ପିନା ବି ହଉଥିଲା, ନାଚ୍ ଗାନା ବି ହଉଥିଲା। ତ ସମସ୍ତେ ଏଇଟା ନାଚ୍ ଗାନା ବି କରି ପକଉଥିଲେ, ଆଉ ଟିକେ ଟିକେ ଖାନା ପିନା ବି ହଉଥିଲା। ତ ଆଉ ଇହାଚିନ୍ ସବୁ ଯଦି ଷ୍ଟାର୍ଟର ଆଇଟମ୍ ହେବା, ଯେନ୍ତା କି ଚିକେନ୍ ପୁଡ଼ା ହେଲା, ଚିକେନ୍ ପକୋଡ଼ା ହେଲା, ତାପରେ କ୍ରିସ୍ପି କର୍ନ ହେଲା, ତାପରେ ଯାକି ଆମେ ଏନ୍ତା ସିଙ୍ଗଡ଼ା, ଆଲୁଚପ୍, ବିରି ବରା, ଗୁଲଗୁଲା, ଏଇଟା ତ ସକାଲେ ହିଁ ଖାଇଥିଲୁ ଚାହା ଚୁଇ। ତ ଇହାଚିନ୍ କ୍ରିସ୍ପି କର୍ନ ଯେନ୍ଟା, ସେଟା ତ ରେଡ଼ି ହେଇଗଲାନ। ତାପରେ ଇହାଚିନ୍ ଆମେ ଚିକେନ୍ ପକୋଡ଼ା ଆଉ ଚିକେନ୍ ପୁଡ଼ା କର୍ମା। ଆଉ ଚଟନି ଫଟନି ତ ଘରୁ ଅଲରେଡ଼ି କରିକିନା ଆଇଛୁ। ତାପରେ ଚିକେନ୍ ରନ୍ଧା ଯିବା, ଆଉ ମଟନ୍ ରନ୍ଧା ଯିବା, ଭାତ ରନ୍ଧା ଯିବା, ଆଉ ତାର୍ ସାଙ୍ଗେ ସଲାଡ୍ କରାଯିବା, ଆଉ ଦହି ବୁନ୍ଦି କରାଯିବା। ତ ଇଟା ଦେଖୁନ୍, ଅଣ୍ଡା ସିଝାବାର୍ ଲାଗି ରଖିଯାଇଥିଲି, ଅଣ୍ଡା ବି ପୁରା ପରଫେକ୍ଟଲି ସିଝି ଯାଇଥିଲା ନ। ତ ଅଣ୍ଡା ଇହାଚିନ୍ ଅଣ୍ଡାକେ ଛିଲକା ଅଲଗେଇକିନା ଟିକେ ଆମେ ଧନିଆ ପତର୍, କଞ୍ଚା ମିର୍ଚା ଆଉ ଏନ୍ତା ଚଟନି ଟାଇପ୍ର ବନେଇକିନା ଅଣ୍ଡା ଉପରେ ଟିକେ ଟିକେ ଦେଇ ଦେସନ୍ ଯେନ୍, ହେନ୍ତା ଟାଇପ୍ର ହିଁ ବନାଯିବା। ତାପରେ ଏଇଟା ଦେଖୁନ୍, ଚିକେନ୍ ପକୋଡ଼ା, ଚିକେନ୍ ପୁଡ଼ା କରବାର୍ ଲାଗି ପ୍ରିପାରେସନ୍ କରୁଛନ୍। ତାର୍ ସାଙ୍ଗେ ମଟନ୍ ବି ରନ୍ଧା ଯିବା, ଚିକେନ୍ ବି ରନ୍ଧା ଯିବା। ତ ସମସ୍ତେ କାମରେ ପୁରା ସମସ୍ତେ ନିଜ ନିଜର କାମରେ ବିଜି। ଯିଏ ଯେନ୍ଟା କାମ କରିପାରିଲା, ସମସ୍ତଙ୍କୁ ନିଜ ନିଜର କାମ ଦିଆ ହେଇଥିଲା। ଆଉ ମିଶିକିନା ହିଁ କାମ କଲେ ଜଲ୍ଦି ହିଁ ଖତମ୍ ହେବା। ତାପରେ ମଝିରେ କାମ କରିଦଉଥିଲେ, ଫେର୍ ନଚା ଢେଙ୍ଗା ଚାଲୁଥିଲା ଏମାନଙ୍କର। ତ ଏନ୍ତା ହିଁ ଚାଲିଥିଲା ଆମର୍ ପିକନିକ୍। ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଯେତେ କ୍ୟାପଚର୍ କରିପାରିଲି ଭିଡ଼ିଓ ଆପଣମାନଙ୍କ ସାଙ୍ଗେ ମୁଇଁ ଏଇଟା ସେୟାର କରୁଛେଁ। ଆଉ ଲାଷ୍ଟ ଭିଡ଼ିଓଟା ମୁଇଁ ସେୟାର କରି ନାଇଁ ପାରେ, ଏଥିଲାଗି କି କ୍ଲିପ୍ ହିଁ ନାଇଁ ବନେ, କିଛି ଭିଡ଼ିଓ ବନେ ନାଇଁ, କିଛି ନାଇଁ ଲାଷ୍ଟ ତକ୍, ସେଥିର୍ଲାଗି ବୋଲିକିନା ଯେତେ ବି କରିଛେଁ ସେୟାର କରିଦେଇଛେଁ। ତ ଆମର୍ ପିକନିକ୍ର ତ ନାଚ୍ ଗାନା ଇହାଚିନ୍ ତକ୍ ବି ନାଇଁ ସରବା, ଷ୍ଟାର୍ଟିଂରୁ ଲାଷ୍ଟ ତକ୍ ଆପଣମାନେ ଖାଲି ନାଚ୍ ହିଁ ଦେଖବେ। ତ ଇହାଚିନ୍ ଦେଖୁନ୍, କ୍ରିସ୍ପି କର୍ନ ରେଡ଼ି ହେଇଥିଲା ନା, ଚିକେନ୍, ଯେନ୍ଟା କି ଚିକେନ୍ ପୁଡ଼ା ଆଉ ଗୁଟେ ଆମର୍ ଚିକେନ୍ ପକୋଡ଼ା, ଦୁଇଟା ମିଶିକିନା ହିଁ ଆମେ ଇହାଚିନ୍ ଖାଏମା ଟିକେ ଟିକେ। ଆଉ ବହୁତ ବଢ଼ିଆ ହିଁ ବନିଥିଲା, ଭଲ୍ ବି ଲାଗୁଥିଲା। ତ ଟିକେ ଚୁଲ୍ରେ ପୁଡ଼େଇକିନା ତାପରେ ଏଇଟା ଗ୍ୟାସ୍ ଚୁଲ୍ହାରେ ଆସିକିନା ଟିକେ ଟିକେ ଏଇଟା ପୁଡ଼େଇ ଦେମା, ଆଉ ବଢ଼ିଆ ହିଁ ଲାଗ୍ସି, ଆପଣମାନେ ଜାଣିଥିବେ। ଆଉ ସମସ୍ତେ ନିଜ ନିଜର କାମରେ ବହୁତ ବିଜି ହେଇଯାଇଛନ୍। ଆଉ ଆପଣଙ୍କୁ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ ଜରୁର ବତାବେ। ଆଉ ଇହାଚିନ୍ ଚିକେନ୍ ପୁଡ଼ା ପହେଲା ଖାଇଦେମା, ତାପରେ କି ଚିକେନ୍ର ପକୋଡ଼ା ତାପରେ ଖାଏମା। ତ ଚିକେନ୍ ପୁଡ଼ା ଇହାଚିନ୍ ରେଡ଼ି ହଉଥିଲା, ତ ଇହାଚିନ୍ ସମସ୍ତେ ବସି ବି ସାରିଲେନ, ଡ୍ରେସିଂ ପେଣ୍ଟିଂ ବି ଟିକେ ଟିକେ ହେଇଯାଉଛନ୍ ସମସ୍ତେ। ତ ଇହାଚିନ୍ ଚିକେନ୍ ପୁଡ଼ା ଯେନ୍ଟା ମୁଇଁ ସେଟା ଟେଷ୍ଟ କଲି, ବହୁତ ବଢ଼ିଆ ଲାଗୁଥିଲା ଆଉ ଏକ ନମ୍ବର ହେଇଥିଲା, ଯେନ୍ଟା କି ବଢ଼ିଆ ଲାଗୁଥିଲା, କାହିଁକି ନା ଚୁଲ୍ରେ ବି ପୁଡ଼ା ହେଇଥିଲା ଆଉ ଗ୍ୟାସ୍ ଚୁଲ୍ହାରେ ବି ପୁଡ଼ା ହେଇଥିଲା, ଦୁଇଟା ପୁଡ଼ା ହେଇଥିଲା, ଭଲସେ ପୁଡ଼ିଥିଲା। ତାର୍ ସାଙ୍ଗେ ଚଟନି ଟିକେ ଟିକେ ହେଇଗଲା, ତ ଖାଇ ଖୁଆ ଦେମା। ତାପରେ କି ସମସ୍ତେ ଖାନା ପିନା ମଜା ମସ୍ତି ଯିଏ ଯାର୍ ବାଟେ ସବ୍ ବିଜି ଥିଲେ, ଏନ୍ତା ହିଁ ଥିଲା ଆମର୍ ପିକନିକ୍। ଆଉ ତାପରେ କିରି ଇହାଚିନ୍ ଆମେ ସେ ପାଏନ୍ ଜାଗା ଆଡ଼କେ ପଲେଇ ଆସିଲୁ। ଆଉ ତଲେ ହିଁ ସେ ଜାଗା ଥିଲା, ତ ଇନୁ ଟିକେ ପାନି ଟାଇପ୍ର ଥିଲା। ଆଉ ଇନୁ ଆସିକିନା ଟିକେ ଫଟୋ ଫୁଟି ଭିଡ଼ିଓ ଫିଡ଼ିଓ କରିଦେଇଥିଲୁ ନ, ବହୁତ ସାରା ଫଟୋ ବି ଉଠେଇଛେଁ। ତ ଇଥି ଏଡ୍ କାଣା କର୍ମି, ଆଉ ଇଥି ଏଡ୍ କଲେ ଫେର୍ ବେଶୀ ଲମ୍ବା ହେଇଯିବା, ସେଥିର୍ଲାଗି ବୋଲିକିନା ବହୁତ ଭିଡ଼ିଓଟା ପୁରା 30 ମିନିଟ୍ସ ଥିଲା, କାଟି ବାଛିକିନା, କାଟି ବାଛିକିନା ବହୁତ ଛୋଟ କରିଛେ ମୁଇଁ ଭିଡ଼ିଓଟା। ଫେର୍ ନାଚ୍ ଗାନା ଟିକେ ଟିକେ ହେଇଗଲା। ସମସ୍ତେ ଦେଖୁନ୍, ଯେ ଯେ ନାଇଁ ଥାଏ ସମସ୍ତେ ପଲେଇ ବି ଆସିଲେନ। ଆଉ ଅଧା ଲୋକ୍ ଏନ୍ତା 11:30, 12 ବଜେ ପାଖାପାଖି ବି ହେଇଛନ୍। ଆଉ ଆମର୍ ପାଖାପାଖି ତ ବହୁତଟେ ବି ଭୁଜି ବି କରୁଥିଲେ, ପୁରା ଫୁଲ୍ ହେଇଯାଇଥିଲେନ। ଆଉ ଏଛେନ୍ ସଲାଡ୍ ଫଲାଡ୍ ରେଡ଼ି କରୁଥିଲେ। ଆଉ ତାପରେ ଇହାଚିନ୍ ଆମେ ଚିକେନ୍ ପକୋଡ଼ା କର୍ମା। ତ ଚିକେନ୍ ପକୋଡ଼ାର ପ୍ରିପାରେସନ୍ ଇହାଚିନ୍ ଆମର୍ ଷ୍ଟାର୍ଟ ହେବା। ଚିକେନ୍ ପକୋଡ଼ା କର୍ମା, ଆଉ ତାପରେ ଏକିର୍ ଫିର୍ ଖାନା ପିନା ଆମେ ଷ୍ଟାର୍ଟ କର୍ମା। ଏଛେନ୍ ଭାତ୍, ତାପରେ ସାଲାଡ୍, ତାପରେ ଚିକେନ୍, ମଟନ୍ ଆଉ ଦହି ବୁନ୍ଦି ପୁରା ରେଡ଼ି ହେଇଗଲାନ। ତ ଏଛେନ୍ ଆମେ ଖାନା ପିନା କର୍ମା ଆଉ ବ୍ଲଗ୍‌କେ ବି ମୁଇଁ ଏଣ୍ଡ କର୍ମି। ଯଦି ଆପଣଙ୍କୁ ଆଜିର ବ୍ଲଗ୍ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ତ ସମସ୍ତଙ୍କର ଖାନା ପିନା ଏବେ ତକ୍ ଖତମ୍ ନାଇଁ ହେବା, କିଏ କାଣା ଟିକେ, କିଏ କାଣା ଟିକେ ଏନ୍ତା ହିଁ ଖାଇତେଲ୍ ଯାଉଛେ ଆଉ ଡ୍ୟାନ୍ସ କରୁଛେ, ନଚା ଡେଗା ଚାଲିଛେ। ତ ଲାଷ୍ଟ ଆମେ ଖାନା ପିନା କଲୁ ଆଉ ସନ୍ଧ୍ୟା ଟାଇମ୍‌ରେ ଆମେ 5 ବଜେ ତାପରେ ବାହାରି ଆସ୍ଲୁ। ତାପରେ ବ୍ଲଗ୍‌କେ ମୁଇଁ ଏଣ୍ଡ ବି କରିଦେମି। ଆଉ ଏଣ୍ଡରେ ତ ଭିଡ଼ିଓ କାଣା ହେଲା କାଣା ନାଇଁ ଆପଣମାନଙ୍କୁ ମୁଇଁ ଦେଖେଇ ନାଇଁ ପାରେ, କାଁ ଯେ କି ମୋର୍ ପାଖେ କ୍ଲିପ୍ ବି ନାଇଁନ, ସେ ଭିଡ଼ିଓ ଡିଲିଟ୍ ହେଇଗଲା ସେଥିର୍ଲାଗି। ତ ଯେତେ ବି ମଜାମସ୍ତି କରିଛେ ଆପଣମାନଙ୍କ ସାଙ୍ଗେ ସେୟାର କରିଛେ। ଯଦି ଆପଣଙ୍କୁ ଭଲ୍ ଲାଗିଥିବା, ଲାଇକ୍ ଗୁଟେ ଜରୁର ଦେବେ, କମେଣ୍ଟ ସେକ୍ସନରେ କମେଣ୍ଟ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଫେର୍ ଗୁଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍‌ରେ।